ନାଇଁ ଯାଅ, ନାଇଁ ଯାଅ, ନାଇଁ ଯାଅ, ନାଇଁ ଯାଅ, ନାଇଁ ଯାଅ। କାଁ ସାପ? ନାଗ ସାପ, ନାଗ ସାପ, ନାଗ ସାପ। ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ସମସ୍ତଙ୍କୁ ୱେଲକମ୍ କରୁଛେ ମୋ ନୂଆ ଭିଡିଓ। ଭିଡିଓରେ। ଆଉ ଦେଖିପାରୁଥିବେ, ବହୁତ ହି କୁହୁଡ଼ି ସବୁଆଡ଼େ ଛାଇଗଲାନ। ଆଉ ଆମେ ଏବେ ବାହାରିଛେ ଗୁଟେ ସ୍ନେକ୍ ରେସ୍କ୍ୟୁରେ, ଯେନ୍ଟା କି କାଲି ଗୁଟେ କଲ୍ ଆସିଥିଲା ଆମର ନିକ, ଆଉ ସେ ସାପଟା କୁଁ ଭିତରେ ପଡ଼ିଯାଇଛେ ବୋଲି କହୁଛନ୍। ତ ଆମେ ସକାଳୁ ସକାଳୁ ଏଠି ଯେନ୍ 5 ବାଜିଛେ ବାହାରି ପଡଲୁନ। ଆଉ ମୋର୍ ସାଙ୍ଗେ ଅଛନ୍ ଯେନ୍ଟା କି ଆପଣମାନେ ଜାନିପାରୁଥିବେ, ମୋର୍ କାକା ଦାସିଆ କାକା ଅଛନ୍, ଆଉ ପ୍ରଶାନ୍ତ ଦା ଅଛନ୍। ଆଉ ଆମେ ଏବେ ସାପ ରେସ୍କ୍ୟୁ ଲାଗି ଯାଉଛୁଁ। ତ ଗାଇସ୍, ଭିଡିଓକେ ଦେଖୁନ୍, ଲାଷ୍ଟ ତକ୍ ଦେଖୁନ୍, ଯେନ୍ଟା କି ଜାନିପାରବେ ଆପଣମାନେ କେନ୍ତି କିରି ସାପକେ ରେସ୍କ୍ୟୁ କର୍ମା, କାଣା କର୍ମା, ସବୁ ଦେଖେଇବି ଆପଣମାନଙ୍କୁ। ହାଏ ସାଙ୍ଗମାନେ, ଆଉ ଦେଖିପାରୁଥିବେ ଏବେ ଆମେ କେନ ପଲେଇ ନା ଏଟା? ସିଙ୍ଗିଜୁଆ। ସିଙ୍ଗିଜୁଆ ପଲେଇ ଆସିଲୁନ। ଆଉ ଏବେ ଟିକେ ବହୁତ ଥଣ୍ଡା ଲାଗଲା, ତ ଏଠି ଏବେ ଚାହା ଚୁ ଟିକେ ପିଇ ଯାଉଛୁ। ଦା ଟିକେ ପାନି ପିଉଛନ୍। ଆଉ କାକା, ଏବେ କେନ୍ ଯିମା? ଏଇଟା ସିଙ୍ଗିଜୁଆ ମୁଢ଼ି ମିଲ୍। ସିଙ୍ଗିଜୁଆ ମୁଢ଼ି ମିଲ୍ ନ ସାପଟେ ବାହାରିଛି। ହଁ। କେଁ ସାପ ବୋଲୁଛନ୍? ନାଇଁ, ନାଗ ସାପ। ନାଗ ସାପ। ହଉ, ଠିକ୍ ଅଛେ ସାଙ୍ଗମାନେ, ଭିଡିଓକେ ଦେଖୁନ୍, ଯିମା ରେସ୍କ୍ୟୁ କର୍ମା ସାପକେ। ଚା ଚୁ ଟିକେ ପିଇ ଦଉଁ। ବହୁତ ଥଣ୍ଡା ଲାଗୁଛେ ନା? ହଁ। ମୁଇଁ ତ କେଣ୍ଟରେ ଗଲି ନ। ସକାଳୁ ସକାଳୁ ଚାହା ପିଇବାର ଗୋଟେ ମଜା ଆଏ ନା? ଦା? ହାଏ ସାଙ୍ଗମାନେ, ଆଉ ଦେଖିପାରୁଥିବେ ଏବେ ଆମେ ଆସିଲୁନ ସିଙ୍ଗିଜୁଆ ମୁଢ଼ି ମିଲ୍ ନ ଅଛୁ, ଆଉ ଯେନ୍ଟା କି କାକା ସାପ ଧରବାରେ ବିଜି ଅଛନ୍, ସେ ନାଗ ସାପ ବୋଲୁଛନ୍। ତ ଗାଇସ୍, ଦେଖୁଛନ୍ ଭିଡିଓକେ, ସାପକେ ରେସ୍କ୍ୟୁ କର୍ମା। ତ ସାଙ୍ଗମାନେ, ବହୁତ ମେହନତ ପରେ ଆମେ ସାପକେ ଦେଖବାର୍ ଲାଗି ପାଇଲୁ। ଆଉ ଇଟା ହଉଛେ ଆମର ଇଣ୍ଡିଆନ୍ ସ୍ପେକ୍ଟିକାଲ କୋବ୍ରା, ଦେଖିପାରବେ। ମୁଢ଼ି ମିଲ୍ରେ ଦେଖଲେ କେନ୍ତା ହିସାବରେ ଆମେ ରେସ୍କ୍ୟୁ କଲୁ। କିଛି ନାଇଁ, କିଛି ନାଇଁ, ଚାଲ, ଆରାମ ସେ ଚାଲ, କିଛି ଡରବାର ଦରକାର ନାଇଁ, ଚାଲ। ହାଏ ସାଙ୍ଗମାନେ, ଯେନ୍ଟା କି ଦେଖିପାରିଲେ, ଆଉ ଏବେ ଆମେ ମୁଢ଼ି ମିଲ୍ରୁ ସାପଟା ରେସ୍କ୍ୟୁ କରି ସାରିଲୁନ। ଆଉ ଏବେ ଯିମା ଆମେ, କେନୁ ଯିମା ଦା? ଚନ୍ଦଲି। ଚନ୍ଦଲି ଗୁଟେ କୁଁରେ ସାପଟା ପଡ଼ିଯାଇଛେ, ତ ସେନକୁ ଯିମା ଆଉ ରେସ୍କ୍ୟୁ କର୍ମା। ସାଙ୍ଗମାନେ ଦେଖୁନ୍। ଗୋଟେ ସାପ ରେସ୍କ୍ୟୁ କଲୁ। ଆଉ 2 ନମ୍ବର ରେସ୍କ୍ୟୁ କରବାର ଥିଲା ଆମର, ଗୋଟେ କୁଁ ଭିତରୁ ରେସ୍କ୍ୟୁ କରବାର ଥିଲା। ଆଉ ସେମାନେ ଫୋନ କଲେ କି ଆଉ କହିଲେ କି ଆମେ ସାପ ବାହାର କରିଦେଲୁ ବୋଲି କହିଲେ, ତ ଆମେ ଯିବାର ନାଇଁ ପଡ଼େ। ଏବେ ପଲେଇ ଆସିଲୁ, କାକାର ଘର ପାଖେ ଅଛି ତ 2-3 କିଲୋମିଟର ପାସେ ଥିଲା, ତ ସେଥିର୍ଲାଗି ଆମେ ପଲେଇ ଆସିଲୁ। ଆଉ ସକାଳୁ ସକାଳୁ ଗୁଟେ ଆଜ୍ଞାଟେ ଏଇଟା ଖୁଲିଛନ୍, ବରା ସିଙ୍ଗଡ଼ା ବିକସନ୍, ବହୁତ ଭଲ୍ ଲାଗ୍ସି ବି। ବୋଲେ ଖାଏମା, ଦେଖମା କେନ୍ତା ଲାଗ୍ବା ଯେ। ଗରମ ଗରମ ଖାଏମା। ଏଛେନ୍ 7:30, 8 ବାଜି ଗଲାନ ପାଖାପାଖି, ହଁ, 7:30 ହେଇଗଲାନ। ଆଉ ଏବେ ଟିକେ ଟିଫିନ୍ ଟିକେ କରିଦେମା, ଭୁକ୍ କଲାନ ସକାଳୁ ସକାଳୁ, କିଛି ନାଇଁ ଖାଇବାର ତାଲ୍। ତ ସାଙ୍ଗମାନେ, ଖାଉଁ ଟିକେ। ତତଲା ତତଲା ବରା ଆମେ ଦେଖୁନ୍ ସାଙ୍ଗମାନେ, ତ ବହୁତ ଟେଷ୍ଟ ଲାଗ୍ବା। କାକା ଏବେ ଖାଇ ବସଲେନ। କେନ୍ତା ଲାଗୁଛେ କାକା? ସକାଳୁ ସକାଳୁ ଗରମ ବରା ଖାଇବାର ଗୋଟେ ମଜା ନା ଦା? ହେଁ? ମଜା ଗୋଟେ ନା? ବରା ସାଙ୍ଗେ ଲଙ୍କା ଗୋଟେ ଖାଇଲେ ନା ପୁରା ମଜା ଆସିଯିବା। ଠିକ୍ ଅଛେ, ଖାଉଁ ଟିକେ। ଯେହେତୁ କାକାର ଘର ପାସେ, ତ କାକା ଘର ଆଡ଼େ ଟିକେ ବୁଲି ଲାଗି ପଲେଇ ଆସ୍ମା, ଯିମା କାକା ଘର ନିକ ଟିକେ। ରାମପୁର କାକାଙ୍କର ଘର। ଆଉ ଦେଖାମି କାକାଙ୍କର ଘର କେନ୍ତା କାଣା କରିଛନ୍ ଆଉ କାଣା କାଣା ରଖିଛନ୍ ଟିକେ ଦେଖମା ଟିକେ। କାକା ବହୁତ ପୁରା ପଶୁ ପକ୍ଷୀ ପ୍ରିୟ, ତାକର ଘରେ ପୁରା ସବୁ ପଶୁ ପକ୍ଷୀ ସବୁ କିଛି ରଖିଛନ୍। ତ ସାଙ୍ଗମାନେ, ଆପଣମାନଙ୍କୁ ଦେଖାମି, ଯାଉନ୍ ଯିମା। ଭିତରକେ ଯିମା ସାଙ୍ଗମାନେ, ଯାଉଁ। କାଁ କରୁଛ, କାଁ କରୁଛ ଛୁଆମାନେ? ପଢୁଛ? ପଢ, ପଢ। ସାଙ୍ଗମାନେ, ତ ଘରକେ ପଲେଇ ଆସ୍ନୁ, ଏବେ ଟିକେ ଉପରକେ ଯିମା, ଦେଖମା ଟିକେ କାକା କାଣା କାଣା ରଖିଛନ୍। ଆଇ ଏ ବାପରେ, ବହୁତ ସୁନ୍ଦର ଦିଶୁଛେ କାକା। ହଁ, ଏଇଟା ହେଲା ଆମର ମାଛ୍। ଯାହାକେ ବି ମାଛ୍ ଦରକାର, ଆମକୁ କଲ୍ କରବ। ଆର୍ ସବୁ ଏନ୍ତା କାଁଚର ସବୁ ଜାର୍ ବନା ହେବା, ମାଛ୍ ବି ଦିଆ ହେବା, ଫିଲ୍ଟର ସବୁ ଲାଗିଛେ, ଗଛ, ପ୍ଲାଷ୍ଟିକର ଗଛ ଏନ୍ତା ସଜା ହେଇଛେ। ଦେଖୁନ୍, ଯାହାକେ ବି ଦରକାର ଆମର ନମ୍ବରରେ କଣ୍ଟାକ୍ଟ କରବ। ସାଙ୍ଗମାନେ, ଯାହାକେ ବି ମାଛ୍ ଦରକାର ଆଉ ଫ୍ରେମ୍ ଦରକାର, ସବୁ କିଛି ଆଭେଲେବଲ୍ ଇନ। ଆଉ ମୁଇଁ ଡିସ୍କ୍ରିପସନରେ ନମ୍ବର ଦେଇଦେମି, ସମସ୍ତେ କଣ୍ଟାକ୍ଟ କରୁନ୍ ଯାହାକେ ବି ଦରକାର ଇଟା। ଆଉ କେତେ ସୁନ୍ଦର ସୁନ୍ଦର। ଆଉ ବି ଜାର୍ ଅଛେ। ଆଉ ବି ଜାର୍ ଅଛେ। ଇଟା ପୁରା ଛତ୍ ଉପର ପଲେଇ ଆସ୍ଲୁ ଏବେ। ଛତ୍ ଉପର ଆସ୍ଲା ପରେ ପୁରା ବହୁତ ସୁନ୍ଦର ଭିଉ ପୁରା ଦେଖି ପାରୁଥିବେ। ବହୁତ ବହୁତ ସୁନ୍ଦର ସୁନ୍ଦର ଗଛ ମାନେ ଦେଖୁନ୍, ବହୁତ ହି ଶୋ କରୁଛନ୍। ଉପରେ ଗୁଟେ ଅଛେ। ହଁ, ଚଢ଼େଇଟେ ଦେଖି ପାରୁଥିବେ। ତାପରେ ଏଇଟା ଗୋଟେ ଚଢ଼େଇ। ଯାହାକେ ବି ଚଢ଼େଇ ଦରକାର ବି କଣ୍ଟାକ୍ଟ କରୁନ୍, ଚଢ଼େଇ ବି ପାଇପାରିବେ ଆପଣମାନେ। ଦେଖିପାରିବେ, ଏଇଟା ଯେ ଅର୍ଡର ଦେସି ତାର ଲାଗି ଏଇଟା ତିଆରି କରାଯାଏସି। ତ ଦେଖିପାରିବେ କେନ୍ତା କିସମେ ତିଆରି ହଉଛେ, କାଁଚ କାଟିକରି। ଆଉ ଗୋଟେ କିସମର ଚଢ଼େଇ ବି ଅଛନ୍, ସବୁ ହ୍ୱାଇଟ୍ କଲର ବି ଅଛନ୍, କେତେ ସୁନ୍ଦର ଦେଖାଯାଉଛନ୍ ଦେଖୁନ୍। ବହୁତ ହି ସୁନ୍ଦର ଦେଖାଯାଉଛନ୍ ନା କାକା? ହୁଁ। ପୁରା ପ୍ଲାଷ୍ଟିକ ଭଳିଆ ଚଢ଼େଇ। ମସ୍ତ ପୁରା ସକାଳ ସକାଳ ଏଟା ଉଠିକିରି ଦେଖୁନ୍, ଗୁଣ୍ଡରୁ ଗୁଟେ ଅଛେ। ଦେଖିପାରୁଥିବେ ସାଙ୍ଗମାନେ, ଏଇଟା ହଉଛେ ନେପାଳୀ ମୂଷା। ଆର୍ ଗୁଟେ ପ୍ରକାର କହିବାର୍ କେ ଗଲେ କାକାଙ୍କର ଗୁଟେ ପୁରା ଚିଡ଼ିଆଖାନା ଗୁଟେ ପୁରା। ମିନି ଚିଡ଼ିଆଖାନା। ମିନି ଚିଡ଼ିଆଖାନା। ଆପଣମାନଙ୍କୁ ସବୁ କିଛି ଆଭେଲେବଲ ପୁରା ଇନ ଅଛେ। ଦେଖିପାରୁଥିବେ, ପୁରା ମାଇଣ୍ଡ ଫ୍ରେଶ ହେଇଯିବ। ଆପଣମାନେ କେବେ ଗୁଟେ ଆସିଲେ ରାମପୁର ବୁଲି ଆସିବେ କାକାର ଘରେ। ହଁ, ମାନେ ଆମେ ଜୀବଜନ୍ତୁ ମାନେ ପ୍ରିୟ ଲୋକ, ମାନେ ବହୁତ ବଢ଼ିଆ ଲାଗ୍ସି ଜୀବଜନ୍ତୁ ମାନଙ୍କର ସାଙ୍ଗେ ରହିବାର୍ ଲାଗି ଆମକୁ। ଏଇଟା କାଣା? ଏଇଟା କିଏ? ଏଇଟା କିଏ ଏଇଟା? ଏଇଟା ଇଞ୍ଜୁର୍ଡ ହେଇଯାଇଛେ ଟିକେ। ଇତାର ନାଁ କାଣା? ଇଞ୍ଜୁର୍ଡ ହେଇଯାଇଛେ ଟିକେ ତ, ତାର ବାଘ ନେଲା ଗୋଟେ କୁକୁର। ଓହୋ, ଇଞ୍ଜୁର୍ଡ ହେଇଯାଇଛେ ଟିକେ, ଦେଖିପାରୁଥିବେ ଏଇଟା, ବହୁତ ତାର ତବିୟତ ଖରାପ ଅଛି। ତାର ନାଁ କାଣା, ତାର ନାଁ? ତାର ନାଁ ଗୁଲୁ। ଗୁଲୁ। ଗୁଲ୍ଲୁ, କାଇ ଯିବୁ? ଦେଖେ, ଡାକ୍ତରଖାନା ନିଆ ହେଇଥିଲା। ତ ସାଙ୍ଗମାନେ, ଏଇଟା ଦାସଙ୍କର ଘରେ ଆଉ ସ୍ପେଶାଲ ଚାହା ଗୋଟେ ଦେଇଛନ୍, ବହୁତ ମିଠା, ବହୁତ ଟେଷ୍ଟ ଆସିକରି। ଆଉ ଦେଖିପାରିଲେ କେତେ ଜୀବଜନ୍ତୁ, ପକ୍ଷୀ ବି ବହୁତ ଅଛନ୍, ବହୁତ ପ୍ରକାର ମାଛ ମାନେ ବି ବହୁତ ଅଛନ୍। ଟିକେ ବହୁତ ଭଲ ଲାଗଲା, ପୁରା ମାଇଣ୍ଡ ଫ୍ରେଶ, ସକାଳୁ ସକାଳୁ ମନ ପୁରା ଫୁର୍ତ୍ତି। ଆଉ କାଣା? ପିଲାମାନେ ପାଠ ପଢ, ବଡ଼ ମନୁଷ। କାଣା ପଢୁଛ? ଅ ଆ ପଢୁଛ? କାର୍ତ୍ତିକ ମାସର ସକାଳୁ ସକାଳୁ ଶିବ ମହାପ୍ରଭୁଙ୍କର ଦର୍ଶନ ହେଇଗଲା। କାଣା ହବ ଏଇଟା? ହାଁ? ସାପ। ସାପ। କାଁ ସାପ? ନାଗ ସାପ। ଏ ଗୁଖରା କି କାଣା ହୋ? ଗୁଖରା। ହାଇ ସାଙ୍ଗମାନେ, ଆଉ ଦେଖିପାରୁଥିବେ ଏଇଟା ଯୋଗେନ୍ଦା ଅଛନ୍। ଆଉ ଯେନ୍ ମାନେ ବି ରାମପୁର ଆସୁଛନ୍, ଆସବେ, ସବୁ ପ୍ରକାର ଫଲମୂଲ ପାଇପାରବେ। ବହୁତ ସୁନ୍ଦର ସୁନ୍ଦର କଦଲ ଦେଖୁନ୍, ସାଇଜରେ ଉଲା ହେଇଛେ। ଆଉ ସବୁ ପ୍ରକାର ସେଓ, ସାନ, ବଡ଼, ସବୁ ପ୍ରକାର ସେଓ, ଅଙ୍ଗୁର, ସବୁ ଫ୍ରେଶ ପୁରା ସବୁ ଜିନିଷ ଅଛେ। ଯେନ୍ ମାନେ ବି ରାମପୁର ଆଉଛନ୍, ଦାନକ ନିକ ଆସବେ, ଯୋଗେନ ଦା ନିକ। ଆଉ ଦା, କାଣା କାଣା ଏଇଟା ଅଛି? ଫ୍ରୁଟ୍ ସାମାନ ଅଛି, ଅଙ୍ଗୁର। ଅଙ୍ଗୁର ଅଛେ, ଅନାର ଅଛେ, ବେର୍ ଅଛେ, ଅରେଞ୍ଜ ଅଛେ। ଏଟା କେତେ କାଣା ରେଟ୍ କାଣା ଲଗାଉଛ ତା? 120 ଅଛେ ଏପୁଲ୍, ଅରେଞ୍ଜ ଅଛେ 80 ଟଙ୍କା କିଲୋ, ଅନାର ଅଛେ 180। ତ ସାଙ୍ଗମାନେ, ଏବେ ଆମେ ରାମପୁର ବିଦାୟ ନେମା। ହାଏ ସାଙ୍ଗମାନେ, ଯେନ୍ତା କି ଦେଖିପାରିଲେ, ଆଉ ଏବେ ଆମେ ରାମପୁରରେ ଥିଲୁ, ଆଉ ରାମପୁର ଏବେ ଘରକେ ପଲାମା। ତ ଗାଇସ୍, ଭିଡ଼ିଓକେ ଇନ ଏଣ୍ଡ କର୍ମା। ତ ଯେନ୍ମାନେ ବି ଭିଡ଼ିଓକେ ଦେଖୁଛନ୍, ଲାଇକ୍, କମେଣ୍ଟ, ସେୟାର ସବୁ କିଛି କରୁନ୍। ତ ରହିଲି ସାଙ୍ଗମାନେ, ଜୟ ମା ସମଲେଇ।